ବର୍ଷେ ବହୁତ ହେଇଗଲାନ ଇନକମ୍ ଆଜ୍ଞା। ହେଲେ? 5 ଲକ୍ଷ, 6 ଲକ୍ଷ ଟଙ୍କାନୁ ବହୁତ ଇନକମ୍ ହେଇଗଲାନ। ହଁ। ଫିର୍ ବି ଚାଉଲ ଫାଉଲ କିଛି ଗହମ ଫହମ ଦେବାର୍ ଲାଗି ପଡୁଛେ ନା। ହଏ, ହଏ। ଇନକମ୍ ହଉଛେ ଆଉ ଛୋଟ। କେତେଟା ରଖିଛ ହୋ? ଇଟା 80ଟା ଅଛେ। ହଁ, 80ଟା ଅଛେ ଆମର ଟୋଟାଲ କୁକୁଡ଼ା। ଆଉ ଚାରିଟା ବାଇରେ 80ଟା କୁକୁଡ଼ା ହେଇଛେ। ଆଉ ଆମର ଗଞ୍ଜା ମାନେ ଦେଖୁଛ, ଏଟା ମାଇ ଗଞ୍ଜାଟା ଅଛେ। ଆଉ ଏଟା ଆମର ଥପା ଚୁଲିଆଟା ଅଛେ। ସେଟା ଠାକୁରିଆ ଧୋବଟା ଦେଖୁଛ, ଗଞ୍ଜା କେତେ ଅଛେ। ସେ ବାଲିଆଟା ପଳେଇଗଲା ସିଆଡ଼େ, ଆଉ ସାରୁଆଟା ଅଛେ। ଦେଖୁଛ ଯେତେ ଗଞ୍ଜା ଗୁଡ଼ା ସବୁ ଆମର। ଏ ସବୁ ତୁମର? ସବୁ ଆମର, ଆଉ କାହାକୁ ଦେମୁ ଆଉ? କେତେ ଲେଖା କେଜି ଚାଲୁଛେ ଏଖେନ୍? କେଜି ଯେନ୍ତା ହିସାବ ତେ ଆମର, ଆମେ ଘିନୁଆ ରେଟ୍ ହିସାବ ତେ ଆମର ଖାଉଟି ବାଲା ମାନକେ ଆମେ 300 ଟଙ୍କାରେ ଦଉଛୁ। ଆଉ ଏନ୍ତା ଯଦି କିଏ ନେବା ବୋଇଲେ ଜାନିକିରି କମ୍ ହିସାବ ତେ ଆମେ ଦଉଛୁ ଆଉ। ଓହୋ, ମାନେ ମାନେ ମୋଟା ଯିଏ ଯଦି ନେଇ ପାରବା, ଆଚ୍ଛା। ତାକେ ଆମେ କମ୍ ହିସାବରେ ଦଉଛୁ ଆଉ। ତାହେଲେ ଏଇଟା କେତେ ବରଷ ହେଲାଣି ଏଇଟା କରୁଛ, ଏଇଟା ଚାଷ? ଇଟା ନିହାତି କମରେ 5 ବର୍ଷ ହେଇଗଲାଣି, ଆଉ ଆମେ ଏଇଟା ଚାଷ ବାସ କରୁଛୁ ଆଉ କୁକୁଡ଼ା ଚାଷରେ ଆଉ। ଠିକ୍ ଅଛେ, ଏନ୍ତା ଠିକ୍। ଆଉ ଯେ ଯଦି କିଣା, ଯେନ୍ କୁକୁଡ଼ା ଯଦି ଆମେ କିଣିକିରି ଆନୁଛୁ, 300ରେ ଆମେ କିଣିକିରି ଆନୁଛୁ। ଯଦି ଆମର୍ ହିସାବରେ ଆମର୍ ମନ୍ ଲାଗଲା ବେଲେ ଆମେ 330ରେ ବିକୁଛୁ। ଆଉ କାଏଁ ବୋଇଲେ କୁକୁଡ଼ାର ରେଟ୍ଟା ମାନେ ଦେଖୁଛ ତ ଦେଶୀ। ଆଉ ଏଇଟା ଆମର୍ ଦାନା ଦିଆ ବାଲା ସେ ପିଲା ଅଛେ, ସବୁ କୁକୁଡ଼ାର ଦେଖଭାଲ ସବୁ କରୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ତମର ଫାର୍ମଟା ଟିକେ ଦେଖ। ଆଚ୍ଛା, ହେଲେ ଫାର୍ମଟା ସେ ଭିତର ଆଡ଼େ ଅଛେ ନା? ହଁ, ଫାର୍ମଟା ତ ଦେଖୁଛନ୍ ନା, ଏଟା ପୁରା ଲମ୍ବା ଘରଟା ଅଛେ, ଆଚ୍ଛା, କେତେ ଲମ୍ବା ଅଛି। ହଁ, ହଁ, ହଁ। ଆର ପଟେ ପୁରା ସବୁ ଆଉ ଫାର୍ମଟା ଅଛେ ଆଉ। ଆଉ ଜାଗା ବି ବହୁତ ଅଛେ, ପୁରା ଏରିଆଟା ସାରା ଆଉ ଜାଗା ଆଉ। ବଢ଼ିଆ, ବଢ଼ିଆ, ବଢ଼ିଆ। ଦେଶୀ କେନ୍ତା ଗୋଟେ ହାଇବ୍ରିଡ ଭଳିଆ ଜଣା ପଡୁଛେ। ଦେଖ, ସବୁ କୁକୁଡ଼ା ଦେଶୀ। କେତେ ପଟ ମାଇ ଅଛେ ଆଜ୍ଞା? ହାଁ? ମାଇ କେତେଟା ଅଛେ? ମାଇ ପାଞ୍ଚଟା ଅଛେ ଆଜ୍ଞା। ହେନ୍ତା? ହଁ, ବେଶୀ ନାଇଁ, ଚାର୍ ପାଞ୍ଚଟା ଅଛେ ଆଉ। ହଁ, ହଁ। ଅଣ୍ଡା ଦିଆଯାଉଛେ। ତାରପରେ ଆମର ମେସିନ୍ ଆଣବାର ସୁବିଧା ଅଛେ, କାଏଁ ବୋଇଲେ ମେସିନ୍‌ରେ ବେଶୀ ରେଟ୍ ନି ନ, ମେସିନ୍‌ଟା ବି ଆଣବାର ଅଛେ, କାଏଁ କୁକୁଡ଼ା ବହୁତ ଅଣ୍ଡା ଦଉଛେ ଆଉ ଫୁଟାବାର କେ କମ୍ ହଉଛେ। ଫିର୍ ବି ମେସିନ୍ ଆଣବାର କେ ଆମେ ଚେଷ୍ଟା କରୁଛୁ, ଲାଗିଛୁ ଚେଷ୍ଟାରେ। ବେଲେ ଏ ମାଇ ଗଞ୍ଜା ଭଳିଆ ଆଉ ବହୁତ, ଆଉ ପାଞ୍ଚ ଛଅଟା ବାହାରି ଯାଇତା ହେଲେ ବହୁତ ହେଇତା। ମାଇ ଗଞ୍ଜା ଗୁଟେ ନମ୍ବର। କେନ୍ଟା କି? ହେଟା, ହେଟା। ଏମ୍ଆଇଟା? ଏମ୍ଆଇଟା। ଏଟା ବିକ୍ରି ଅଛେ କି ନି ନ? 2 କିଲୋ 300 ଅଛେ। 2 କିଲୋ 300 ଅଛେ? ହଁ। ଆଚ୍ଛା, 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 ଠିକ୍, ଠିକ୍, ଠିକ୍। ହଁ, ଏ ପେଠାଗୁଡ଼ା ଇଟା ଯାହା ଦେଖୁଛ, ଇଟା 900, 800। ଏ ଗଞ୍ଜା କେଜେ 100 ଅଛି। ତାପରେ ସେ ଲାଲ ଗଞ୍ଜା 1.5 କିଲୋ ଅଛି। ସେ ଖାରୁଆଟା ଅଛି 1.5 କିଲୋ। ଏ ପେଠାଟା ଅଛି 900। ହେଲେ ଏଥି କେତେ ଟଙ୍କା କମାଲନ ଏଥି 5 ବର୍ଷେ? ବହୁତ, 5 ବର୍ଷେ ବହୁତ ହେଇଗଲାନ ଇନକମ୍ ଆଜ୍ଞା। ହେଲେ? 5 ଲକ୍ଷ, 6 ଲକ୍ଷ ଟଙ୍କାନୁ ବହୁତ ଇନକମ୍ ହେଇଗଲାନ। ଆଉ ଫିର୍ ବି ଚାଉଲ ଫାଉଲ କିଛି ଗହମ ଫହମ ଦେବାର୍ ଲାଗି ପଡୁଛେ ନା। ହଏ, ହଏ। ଇନକମ୍ ହଉଛେ ଆଉ। ପେଟ ପୋଷା ଯାହା ହଉଛେ, ହଉଛେ ଆଉ ଇନକମ୍ ହବ। ହଉ, ହଉ। ଗାଁ ଗହଲି ଲୋକ ନା। ଠିକ୍ ଅଛେ, ଠିକ୍ ଅଛେ। ଆଉ ଇତାର କୁକୁଡ଼ା ଚାଷ ଛଡ଼ା ଆଉ କାଁ କାମ କରସ? ଚାଷବାସ ଚାଲୁଛେ, ଯେନ୍ଟା ଚାଷବାସ ଆଉ। ବାଇଗଣ, ପାତରଘଡ଼ା, ଝୁନଗା ଫୁନଗା, ଇ ସବ୍ ମାନେ ମିର୍ଚା ଫିର୍ଚା। ଆଚ୍ଛା, ଆଚ୍ଛା। ଇଟା ଫାର୍ମଟା ତୁମର? ହଁ, ଫାର୍ମଟା ତ ମିର୍ଚା ହେଇଛେ, ସେଟା ବାଇଗଣ ଇଟା ଆରମ୍ଭ କରାହେଇଛେ ତ। ଆମର ଆର ପଟ ବାରି ଦେଖିଲେ ତ ପାଗଲ ହେଇଯିବ ଆଜ୍ଞା। ଆର ପଟେ କେତେ? ଆର ପଟେ ବହୁତ ଚାଷ କରାହେଇଛେ, ସିଆଡ଼େ 1.5 ଏକର କରାହେଇଛେ ଖାଲି ବାଇଗଣ ମିର୍ଚାର। ଆଚ୍ଛା, ଆଚ୍ଛା। ଆମର କାଁ କହିସନ୍ କି ଅଙ୍ଗୁର, ଅଙ୍ଗୁର ଦେଖୁନ୍ ଆଜ୍ଞା, ଏଟା କେନ୍ତା ଫଲିଛେ ଦେଖୁନ୍, ଆପଣ ଦେଖି ପକଉନ୍। ଏଟା ଅଙ୍ଗୁର ବି ଗଛ ଅଛେ, ଏଟା ଲହ ଲାଗ୍ସି, ଏଟା ଅଙ୍ଗୁର ଫଲା ହେଇଛେ, ଏଟା ଦେଖୁନ୍। ଦେଖୁନ୍, ଅଙ୍ଗୁର ଯେନ୍ ଖାଇସନ୍। ବଢ଼ିଆ, ବଢ଼ିଆ। ଏଟା ମୟା, ମୟା ଗଛ। ଏଟା ଆମର କାଣା କି ଆମର ଏଟା ଡାଲିମ୍ କହିସନ୍ ନା? ଡାଲିମ୍ ଏଟା। ଆଉ ଏଟା ହଉଛେ ଆମର ମୟା, ଯେନ୍ଟା କହିସନ୍ ପିଜୁଲି। ହଁ, କଦଲୀ ଫଦଲୀ ସବୁ ଅଛେ, ମାନେ ଦେଖୁନ୍, ଲିଚୁ ଲଗା ହେଇଛେ ଏଇଟା, ଆମ୍ ଗଛ ଅଛେ ଏଇଟା। ଆଚ୍ଛା, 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 ଆଚ୍ଛା। ଏଇଟା ଲିଚୁ ଗଛ ବି ନା? ହଁ, ଏଇଟା ଲିଚୁ, ଏଇଟା ଆମର କାଣା କି ଆମର କାଜୁ। ଏଇଟା ଆମର ଅଁଲା, ଏଇଟା ଅଁଲା ଗଛଟା। ଏଇଟା ସବୁ ମାନେ, ଏଇଟା ସବୁ ଚାଷ କରାହେଇଛେ ଆଉ। ସବୁ କିଛି ଚାଷ ଟିକେ ନି କଲେ ହେବା କେଁ? ଆଚ୍ଛା, ଆଚ୍ଛା, ଆଚ୍ଛା। ସବୁ ଟିକେ।